ଆଜ୍ଞାମାନେ ଦେଖୁନ୍ ଯେ ଆମେ ଦୀର୍ଘ ଦିନ ହେଲା, 2 ବର୍ଷ ହେଲା ଆଜି, ଯେ ପଞ୍ଚମୀ ନନ୍ଦ ଆର୍ ମାନସ ବାଦୀ, ଆପଣମାନେ ଜାନିଥିବେ ଜ୍ୟୋତିକୃଷ୍ଣ ବୋଲିକରି। ଆଉ ଆମର୍ ଯୁଡ଼ିକେ ବହୁତ ପସନ୍ଦ କରସନ୍ ଆପଣମାନେ, ଆମେ ଦେଖିଛୁଁ ବହୁତ କମେଣ୍ଟ ଆପଣମାନଙ୍କର, ବହୁତ ବଢ଼ିଆ ଲାଗ୍ସି ଆମର୍ ଯୁଡ଼ି ବୋଲି କହିଛନ୍। ଆର୍ ତାର୍ ପରେ ଦେଖୁନ୍ ଯେ RR music ଆଉ ଆମର୍ ରିଙ୍କି ବାଗ ଅଫିସିଆଲ୍ ଚ୍ୟାନେଲ୍‌କେ ଆମର୍ କିଛି ତାର୍ ମାନେ ଭିଡ଼ିଓ ନାଇଁ ସେନେ। ଭିଡ଼ିଓ ନାଇଁ ବୋଇଲେ କାଣା? ଆମର୍ ଯେତେବେଲେ ଆମର୍ ଷ୍ଟେଜ୍‌ର ଗୁଟେ ଭିଡ଼ିଓ ନାଇଁ ଛାଡ଼ବାର୍ ଆଜ୍ଞା। ଆଉ ଆପଣମାନଙ୍କର ଗାଁକେ ଯେତେବେଲେ ଯାଉଛୁଁ, ଅପଡେଟ୍ ଭିଡ଼ିଓ ମାନେ ତାକର୍ ଚ୍ୟାନେଲ୍‌ରେ ଆମେ ପକେଇଥିଲୁ। ଆଉ ଆମର୍ ଭିଡ଼ିଓ କାଁ ହେଲା ଯେ ନାଇଁ ପକାବାର୍ ତାକର୍ ଚ୍ୟାନେଲ୍ ମାନକୁ, ଆମର୍ ଯେନ୍ଟା ଷ୍ଟେଜ୍ ପ୍ରୋଗ୍ରାମର, ଆଉ ଅପଡେଟ୍ ଭିଡ଼ିଓ ମାନେ କାଁ ହେଲା ଯେ ପକଉଛନ୍? ଆମେ କିଛି ନାଇଁ କହୁତେ, ଏତ୍କି କଥା ଲାଗି ଯେ ମ୍ୟାନେଜର ଭଞ୍ଜା ଆମର୍ ବୋଲୁଥିଲେ, ଏମାନେ ହଉଛନ୍ 2 ଦିନର୍ କୁଣିଆ, ଏମାନେ ଆଜି ଆସିଛନ୍, କାଲ୍‌କେ ଯିବେ। ଆଉ ଯେନ୍ ଦିନୁ ଆସିଲେ ନା ଆଜ୍ଞା, ଚେନାଇ ଜଣକେ ଆମକୁ ଦେଇଦିଅ, ଚେନାଇ ଜଣକେ ଆମକୁ ଦେଇଦିଅ, ଚେନାଇ ଜଣକେ ଆମକୁ ଦେଇଦିଅ ଆଜ୍ଞା। ତାରପଛେ ଗାଡ଼ି ଭିତରେ ବି ଆମକୁ ଖରାପ ବି ଭାଷା କରିଛନ୍। ଆଉ ତାକର୍ ଇନେ ରଖ ଗାଡ଼ି, ସେନେ ରଖ ଗାଡ଼ି। ଆଜ୍ଞା, ସବକର୍ ଜୀବନ ସମାନଟା। ଯେତେବେଲେ ଆମେ ପରଦିନ ଆସ୍ନୁ ଆମର୍ ବଲାଙ୍ଗୀରକେ, ପ୍ରୋଗ୍ରାମ ସାରିକରି ଆମର୍ ଟିଟଲାଗଡ଼ ଆଡ଼େ ଥିଲା, ସାଡ଼ୁ ଯେତେବେଲେ ଫେରିନୁ ଆଜ୍ଞା, ସେମାନେ ଯେତେବେଲେ ଆମର ଡ୍ରେସ୍ ଫ୍ରେସ୍ ଟିକେ ଚେଞ୍ଜ କରୁଁ ବୋଇଲେ, ଠିକ୍ ଅଛେ, ଆମେ ଅଟକି ଦେଲୁ। ସେମାନେ ଦେଖୁନ୍ ଆଜ୍ଞା, ଯାଇକରି ଘରୁ ଫ୍ରେଶ୍ ହେଇକରି 2:30 ବଜେ ଯାଇ ଆଇଲି। ଆସ୍ଲା ବେଲ୍‌କେ ଆଡ଼େ ମୋର୍ ହରି ମାମୁଁ, ଯେନ୍ଟା ଆମର୍ ପଞ୍ଚମୀ ନନ୍ଦଙ୍କର ହଜବେଣ୍ଡ, ତାଙ୍କର୍ ଦିହି ଖରାପ, ବ୍ଲଡ଼ ବାନ୍ତି କଲେ ଆଜ୍ଞା। ଯେତେବେଲେ ବ୍ଲଡ଼ ବାନ୍ତି କଲେ ସେମାନେ ଯେ ମୁଁ ନା ନେଇ ଯାଉଁ ବୋଇଲି, ପ୍ରୋଗ୍ରାମ ନେଇ ଯାଉଁ, ମୋର୍ ହଜବେଣ୍ଡକେ ମୁଇଁ ଦେଖାମି କି ପ୍ରୋଗ୍ରାମ ଯିମି କହ ବୋଇଲେ ମ୍ୟାନେଜରକୁ, ଆର୍ ମତେ ପିଟି ଦିଅ, ମାରି ଦିଅ, ଯାହା ବି କର ବୋଇଲି। ତାରପରେ ମ୍ୟାନେଜର ବୋଇଲେ, ତୋତେ କେନ୍ତା ପିଟି ମାରିଦେମି, ତୋର୍ ବି ଅସୁବିଧା ଅଛେ, ତୁଇ ଯା ଘରକେ ଯା, ଘରୁ ପଇସା ନେଇକି ଯିବୁ, ହଜବେଣ୍ଡକେ ତୋର୍ ଚେକ୍ କରବୁ ଆଘ ଯା ବୋଇଲି, ମୋର୍ ପ୍ରୋଗ୍ରାମ କ୍ୟାନସଲ୍ ହେଲେ ବି ଚଲବା ବୋଇଲି। ଯେତେବେଲେ ନାଇଁ ଯାଇ ପାରିଲି ଆଜ୍ଞା, ମୁଇଁ ତ ପଲେଇଗଲି ଆମର୍ ଚୁନି ବଗର୍ତ୍ତି ମାନଙ୍କର୍ ସାଙ୍ଗେ ପ୍ରୋଗ୍ରାମ ଯାଇଥିଲି କାଲି, ଇ ପରଦିନ ଯାଇଥିଲି। ଯେତେବେଲେ ଗଲି ମୁଇଁ, ତାରପରେ ମତେ ଫେର୍ ସେମାନେ କହିଲେ କି ପଞ୍ଚମୀ ନନ୍ଦ ଆର୍ ମାନସ ବାଦୀ ଆଇଲେ ନାଇଁ ନାଚୁ ସେମାନେ। ଆଜ୍ଞା, ଆମେ ପାର୍ଟିକେ ଷ୍ଟାଣ୍ଡ କରିଛୁ, ଆମେ ଇନେ ଏତେ ଦିନ ରହିଲୁନ, ଆର୍ ଆମେ ଯଦି ଇନୁ ପଲେଇ ଯିମୁ ବୋଲେ ସେମାନେ ଇନେ ରାଜ କରବେ ଆମର୍ ସୋନପୁର ସହରରେ, ଆମର୍ ଜାଗାରେ, ଆମର୍ ନା ଚ୍ୟାଲେଞ୍ଜ ଜଣକେ ନେଇକିରି। ତାରପରେ ଲିସନିଆ ନାଇଁ ହେଲା ଆଜ୍ଞା। ଯଦି ଲିସନିଆ ନାଇଁ ହଉଛେ, ମ୍ୟାନେଜରକେ କହୁନ୍, ଲିସନିଆକେ ମାନିବାର କାଣା ଅଛେ କି ଚେଞ୍ଜ କର ବୋଲିକିରି। ଆଜ୍ଞା। ଆଉ ଆମର ଯେତେ ବି ଅପଡେଟ୍ ଭିଡ଼ିଓ ମାନେ ପଡ଼ିଛି, ଏତ୍କି କରି ଆମେ ରିକ୍ୱେଷ୍ଟ କରୁଛୁ ଯେ ସେ ଭିଡ଼ିଓ ମାନେ କାଟି ଦଉନ୍। ଆଜ୍ଞା ମାନେ, ମୁଇଁ ଗୁଟେ କଥା କହୁଛେଁ, ମୁଇଁ ଝଗଡ଼ା ନାଇଁ ଲାଗେ, ତାକର୍ନୁ ମୋର୍ କିଛି ରିସ୍ ବି ନାଇଁନ। ସେମାନେ ଯେନ୍ ହେତୁ ପଞ୍ଚମୀ ନନ୍ଦର୍ ସାଙ୍ଗେ ନାଇଁ ନାଚେ ବୋଲିକରି କହିଛନ୍, ମୁଇଁ ବି ତାକର୍ ସାଙ୍ଗେ ନାଚବାର୍ କେ ନାଇଁ ଚାହେଁବାର୍। ହେଲେ ମୁଇଁ ଗୁଟେ କଥା କହୁଛେଁ, ଯେତେବେଲେ ସେମାନେ ପ୍ରୋଗ୍ରାମ ଆମର୍ ପାର୍ଟିକେ ଷ୍ଟାର୍ଟ କରିକରି ଆଇଲେ, ସେତେବେଲେ ତାକର୍ କିଛି ନାଁ ନାଇଁ ଥାଇ, ଲୋକ୍ ଜାନି ବି ନାଇଁ ଥାଇ। ବେଲେ ସେମାନେ ଚ୍ୟାଲେଞ୍ଜ ପାର୍ଟିକେ ଆଇକରି ଉନ୍ନତି କଲେ, ଆମର୍ ଭିଡ଼ିଓ ମାନେ ଛାଡ଼ିକରି ତାକର୍ ଚ୍ୟାନେଲ୍‌ର ନାଁ କମାଲେ। ହେଲେ ବର୍ତ୍ତମାନ ମୁଇଁ ଇହାଦେ ଚାହୁଁଛେଁ ଯେ ସେମାନଙ୍କୁ କହୁଛେଁ ମୁଇଁ, ମୋର୍ ଭିଡ଼ିଓ ଯେତେ ତାକର୍ ଚ୍ୟାନେଲ୍ ଥି ଛଡ଼ା ହେଇଛେ, ସେମାନେ ତ ମୋର୍ ସାଙ୍ଗେ ନାଚନ୍ ନାଇଁ, ମୋର୍ ଭିଡ଼ିଓ କାହିଁ ଲାଗି ଛାଡ଼ବେ? ମୋର୍ ଭିଡ଼ିଓ ସେମାନେ ସବୁ ଡିଲିଟ୍ କରିଦଉନ୍। ମୁଇଁ ହେତେ ରିକ୍ୱେଷ୍ଟ କରି କହୁଛେଁ ତାହାକୁ, ଆର୍ ଆପଣମାନଙ୍କୁ ବି କହି ଦଉଛେଁ, ମାନେ ମୁଇଁ ଭଲ୍ କଥା କହୁଛେଁ, ଖରାପ୍ କଥା କହୁଛେଁ, ଆପଣମାନେ ବି ତ ଜାନବେ, ସେଟା କହେବେ, ଆମକୁ କମେଣ୍ଟ ଜଣାବେ। ହେଲେ ସେ ତାକୁ ଏତେ ରିକ୍ୱେଷ୍ଟ କରୁଛେଁ, ମୋର୍ ଭିଡ଼ିଓ ସେମାନେ କାଟି ଦଉନ୍, ମୋର୍ ଭିଡ଼ିଓ କାଟି ଦଉନ୍ ବୋଲିକରି କହୁଛେଁ। ଏକରେ ମାନସ ଭଞ୍ଜା ମୁଇଁ, ସେଟା ମୋର୍ ପୁଅ ଅନ୍। ଆମେ ଯେତେବେଲେ ବି ଷ୍ଟେଜ୍‌କେ ବାହାରିଲେ ଲୋକ୍ ହିଁ ଜାନିଛନ୍ ଆମର୍ ପ୍ରୋଗ୍ରାମ କାଣା ଯେ। ଆଉ ଗଲା ଯେ କାଣା କହେମି, ଆଉ ଗୁଟେ ମୁଇଁ ଏତେ କଥା କହୁଛେଁ, ଦିଲୀପ ଦା ନାଇଁ କହେଲେ ବି ମୁଇଁ କହୁଛେଁ ଯେ ଆମର୍ ଚ୍ୟାଲେଞ୍ଜ ପାର୍ଟିର ଯେତେ ବି ଭିଡ଼ିଓ ତାକର୍ ଚ୍ୟାନେଲ୍ ଥି ଛଡ଼ା ହେଇଛେ, ସବୁ ଭିଡ଼ିଓ ଡିଲିଟ୍ କରିଦଉନ୍। ସେମାନେ ତ ନାଚନ୍ ନାଇଁ, ଆମର୍ ପାର୍ଟିର ପ୍ରୋଗ୍ରାମ ତାକର୍ ଚ୍ୟାନେଲ୍ ଥି ଛାଡ଼ବେ କାଁ କରି? ଚ୍ୟାଲେଞ୍ଜ ପାର୍ଟି ତାକର୍ ଚ୍ୟାନେଲ୍ ଥି ଟୋଟାଲି ବନ୍ଦ ହେଇଯିବାର କଥା, ମୁଇଁ ଏତେ ରିକ୍ୱେଷ୍ଟ କରିକରି କହୁଛେଁ। ଆଉ ଆପଣମାନେ ଯେନ୍ ପଞ୍ଚମୀ ନନ୍ଦ ବୋଲିକରି ବି ଯେନ୍ ଲାଇକ୍ କରିଛନ୍ ମାନେ ଚ୍ୟାନେଲ୍‌କେ, ସେଟା ବି ନାଇଁ କରୁନ୍। ବର୍ତ୍ତମାନ ସେମାନେ ତ ନାଇଁନ ଚ୍ୟାଲେଞ୍ଜ ପାର୍ଟି ଥି, ଚ୍ୟାଲେଞ୍ଜ ପାର୍ଟି ଥି ଆମେ ଅଛୁ, ହେଲେ ଭଲ୍ ରାଧାକେ ଆନିକରି ଆପଣମାନଙ୍କୁ ଦେଖାମୁ, ପ୍ରୋଗ୍ରାମ କରମୁ। ହେଲେ ଚ୍ୟାଲେଞ୍ଜ ପାର୍ଟି ସବୁଦିନ ଏନ୍ତା ଚ୍ୟାଲେଞ୍ଜ ହେଇକରି ଥିବା ଆଜ୍ଞା, କେଭେ ବି ବନ୍ଦ ନାଇଁ ହୁଏ। ଆଉ କାଣା କହେମୁ? ନମସ୍କାର। ଆଉ ବହୁତ ଜଲ୍ଦି ଆପଣମାନେ ଦେଖବାକେ ପାଇବେ ଆମର ନ୍ୟୁ ରାଧା। ସବୁ ତ କାମ ସରିଗଲାନ, ଆରେଞ୍ଜମେଣ୍ଟ ସରିଗଲାନ ଆମର। ଆଉ ନୂଆ ହିସାବରେ ଦେଖବେ ଏଇଥର ଦଣ୍ଡ ଆମର କେନ୍ତା ହେବା ଯେ ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଆଜ୍ଞା, କାହାର ଲାଗି ଅରନ୍ଧା ନାଇଁ ରହନ୍ କେହି, ବୁଝିଲେ କି ନା? ଆପଣମାନେ ବୁଝିପାରୁଥିବେ ଯେ କାହାର ଲାଗି କେବେ କେହି ଅରନ୍ଧା ନାଇଁ ରହନ୍। ଜଣେ ଯଦି ଖରାପ ବି ହେଇଗଲା ଘରର, ଆମର ବାପା ହଉ, ଭାଇ ହଉ, ମା ହଉ, ଭଉଣୀ ହଉ, ଯିଏ ବି ହଉ ଆଜ୍ଞା, କିଛି ସମୟ ପରେ ଆମେ ଫେର୍ ସେ ମିଠି ଟିକେ ବୋଲି ଖାଏସୁଁ, ପେଟ୍ ପୁରା ଦେ ଖାଏସୁଁ ଆଜ୍ଞା। ଆର୍ କାହାର ଲାଗି ଆମେ ମନୁନା ନାଇଁ କରବାର୍ ଆମର୍। କି ଆମର୍ ଚ୍ୟାନେଲ୍ ପଲେଇ ଗଲା ବୋଲି ଆମେ କାହାକେ ନାଇଁ ହତା କରବାର୍ କି। ଆଉ ଗୁଟେ କଥା, ଯେ ଯାହା ବି କରୁଛନ୍ କରୁନ୍। ଘି ଯଦି ତତାମା ଜୁଏଥି, ଯେତେ ତତବା ଯେତେ ଉତବା ଆଜ୍ଞା, ସେତେ ଚୁଲ୍ହି ଥି ପଡ଼ସି ଆର୍ ସେତେ ଜୁଏ ଜଲସି, କେଭେ ବି ଲିଭେନି। ତ ଗୁଟେ କଥା ମନେ ରଖିଥିବ। ଆର୍ ଅତି ଗର୍ଭ ବି ଭଲ୍ ନୁହେଁ ଆଜ୍ଞା, ବେଶୀ ଗର୍ଭ ଯେ କରସି ସେ ଭୁଇଁ ପଡ଼ସି। ହେଥିର୍ ଲାଗି ଯେନ୍ ହେତୁ ସେ ପଞ୍ଚମୀ ନନ୍ଦର୍ ସାଙ୍ଗେ ନାଇଁ ନାଚେଁ ବୋଲିକରି କହିଛି, ଆର୍ ମୋର୍ ହଜବେଣ୍ଡ ଜଣେକର୍ ଯଦି ମୁଡ୍ ଦୁଖାଲା, ଯଦି ଗାଡ଼ି 2 ଘଣ୍ଟା ଅଟକିଲା, ମୋର୍ ହଜବେଣ୍ଡ ଯଦି ହେତେ ସିରିୟସ୍ ହେଇକରି ଯଦି ସେ ଜାଗାଥି ଗାଡ଼ି ନାଇଁ ଅଟକିବା, ସେ ଜାଗାଥି ଯଦି ମୁଇଁ 3 ବଜେ ଯାଏ ଭୁକେ ରହେମି ବେଲେ ମତେ କେନ୍ତା ଲାଗ୍ବା? ହେଥିର୍ଲାଗି ଆପଣମାନେ ସବୁ କମେଣ୍ଟକୁ ଜଣାବେ। ଆଉ ଚ୍ୟାନେଲ୍ ଦେଖିକରି ଲାଇକ୍ କରବେ ଆଜ୍ଞା। ଆପଣମାନେ ବି ଚ୍ୟାନେଲ୍ ଦେଖିକରି ଲାଇକ୍ ନାଇଁ କରବା। ଆର୍ ଯେତେ ବି ଆମର୍ ଚ୍ୟାଲେଞ୍ଜ ପାର୍ଟିର ଭିଡ଼ିଓ ଅଛେ, ସବୁ ଡିଲିଟ୍ କରିଦେବେ। ଚ୍ୟାନେଲ୍ର ନାଁ କହିବେ? RR music ଆଜ୍ଞା, ଆଉ ଗୁଟେ ରିଙ୍କି ବାଗ ଅଫିସିଆଲ୍ ଚ୍ୟାନେଲ୍। ଇ ଦୁହି ଚ୍ୟାନେଲ୍ ଥି ମୋର୍ ଭିଡ଼ିଓ ଯେତେ ଅଛେ, ଚ୍ୟାଲେଞ୍ଜ ପାର୍ଟିର ଭିଡ଼ିଓ ଯେତେ ଅଛେ, ମାନସବାଦୀର ଭିଡ଼ିଓ ଯେତେ ଅଛେ, ସବୁ ଡିଲିଟ୍ କରିଦେବାର୍ ଲାଗି କହୁଛୁଁ। ଆର୍ କିଛି ନାଇଁ କହେବାର୍। ଆଉ କାଣା କହେମୁ ଆଜ୍ଞା? ଆମେ ତ ଆପଣମାନେ ଦେଖୁଛନ୍, ଆମେ କିଛି ନାଇଁ କହୁଁ, ଆର୍ କିଛି ନାଇଁ ବି। ଆର୍ ଯେନ୍ ଯେନ୍ ଜାଗାଥି ପ୍ରୋଗ୍ରାମ୍ କରୁଛୁ ବି, ଆପଣମାନେ ବି ତ ଜାନିଛନ୍, ଦେଖିଛନ୍, ମାନେ ଆମର୍ କମ୍ପ୍ଲେନ୍ କାଣା, ଆମର୍ ଅସୁବିଧା କାଣା। ଆମେ କିଛି ତ କାହାକେ କହୁନି। ଆମର୍ ହିସାବେ ଆମେ ପ୍ରୋଗ୍ରାମ୍ କରିକିରି ଆଉଛୁ ବୋଲିକରି ଆଜି ବର୍ତ୍ତମାନ ଚ୍ୟାଲେଞ୍ଜ ପାର୍ଟି ତ ଆମକୁ ଖେଦବାର୍କେ ଉପରେ ଯାଇଥିଲେ, କିଛି ନାଇଁ ଜାନୁ ବୋଲିକରି। ହେଥିର୍ଲାଗି ଆଉ କାଣା କହେମୁ? ଆଉ ଗୁଟେ କଥା କହବାର୍ ଲାଗି ଆମେ ଚାହୁଁଛୁଁ, ସେମାନେ ତ ଆମର୍ ପାର୍ଟିରେ ନାଇଁ ରହିଲେ, ପଲେଇ ଗଲେ। ଆର୍ ତାକର୍ ଚ୍ୟାନେଲ୍ରେ, RR music channel ଏବଂ ରିଙ୍କି ବାଗ ଅଫିସିଆଲ୍ ଚ୍ୟାନେଲ୍, ଚ୍ୟାଲେଞ୍ଜ ମହିଳା ଦଣ୍ଡରୁ ହିଁ ଉତ୍ପତ୍ତି ହେଇଛେ। ଆର୍ ଚ୍ୟାଲେଞ୍ଜ ମହିଳା ଦଣ୍ଡର ଲାଗି ବୋଲି ସେ ଚ୍ୟାନେଲ୍କେ ଆପଣମାନେ ଜାନିପାରିଛନ୍। ଆର୍ ଆମର୍ ଚ୍ୟାଲେଞ୍ଜ ମହିଳା ଦଣ୍ଡର ଯେତେ ବି ଭିଡ଼ିଓ ଅଛେ, ଚ୍ୟାଲେଞ୍ଜ ମହିଳା ଦଣ୍ଡ ନାଁରେ ସବୁ ଭିଡ଼ିଓ ବ୍ଲକ୍ କରାଯାଉ, ସେମାନେ କାଟୁନ୍। ଏତ୍କି ଆପଣଙ୍କୁ ମୁଇଁ ପ୍ରାର୍ଥନା କରୁଛେଁ। ଆର୍ ଆମର୍ ଭିଡ଼ିଓ ମାନେ ସବୁ ଡିଲିଟ୍ କରାଯାଉ। ଆପଣମାନେ କମେଣ୍ଟ ଦ୍ୱାରା ଜଣାନ୍। ନମସ୍କାର। ନମସ୍କାର, ଚ୍ୟାନେଲ୍କେ ବନ୍ଦ କରାଯାଉ। ମୁଇଁ ଲିସାନ ବାଲା ଚ୍ୟାଲେଞ୍ଜ ପାର୍ଟିର ସାରଥି କହୁଛେ, ମୁଇଁ ଲିସାନ ବାଲା ଯେନ୍। ଏ ଦେଖ, ମୋର୍ ପୁଚକି ମା, ମୋର୍ ପୁଚକି ମା କାଲ୍ଠାନୁ ପୁରା ମଛର୍ ଥି ଶୋଇଥିଲା, ତାକର୍ ଲାଗି ବୋଲିକରି। ଆଉ କାଣା କହେମି?